କାଁ ହେଲା ଯେ ସବୁ ଲୋକ୍ ଖୁଟାକେ ଧରିଛନ୍? କାଁ ହେଲା ଯେ ସକାଲ ସକାଲ ସଙ୍ଗୀତକେ ହଲ୍ଦି କୁଟବାକେ ପଡଲା? ଜୁହାର, ଜୟ ମା ସମଲେଇ ଗାଇସ୍, ତ ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍। ଏଇଟା ସକାଲ ସକାଲ ଗାଧି ଗୁଧା କରି ମୁଇଁ ରେଡି ହେନ କାଁ ଥିଲା, ଏ ଭିଡିଓରେ ଜୁଡ଼ି ରହ। ତାପରେ ଥଣ୍ଡା ଲାଗୁଥିସି ବୋଲେ ଏଇଟା ଟିକେ ଜୁଇ ତାପବା ଲାଗି ପଲେଇ ଆଇଛେଁ। ତାପରେ ସଙ୍ଗୀତ ବି ଗାଧି ଗୁଧା କରି ଆଇଲା, ଆରୁ ଥଣ୍ଡା ଲାଗୁଥିସି ବୋଲେ ଜୁଇ ତାପୁଛେ, ଦେଖି ପାରୁଥିବ। ତ ହେ ଗାଇସ୍, ଏଇଟା ବାହାରି ପାରୁନୁ ଆମେ ଜଙ୍ଗଲକେ, କାଁ ଥିଲା ବୋଲେ ମୋର୍ ଭାଇର ଆଜି ଅଛେ ଗୁଣା ପକା, ହେଥିର୍ ଲାଗି ଯେନ୍ଟା କି ଯୋଗ ଗାଡା ହେସି। ତ ଫାଇନାଲି ପଲେଇ ଆନୁ ଏଇଟା ଜଙ୍ଗଲକେ। ଦେଖି ପାରୁଥିବ ମୋର୍ ଭାଇ ଆର୍ ମୁଇଁ ଏଛେନ୍ ମହୁଲ ଗଛଟେ ନୁରୁଛୁଁ, ଯେନ୍ଟା କି ଛୋଟଟା, ଯେନ୍ଟା ଯୋଗ ଗଛଟା ଗାଡା ହେବା। ତ ଫାଇନାଲି ଏଛେନ୍ ଇ ଗଛଟେ ମିଲିଗଲା, ଦେଖି ପାରୁଥିବ। ତାପରେ ତ ପୂଜା ପାଠ ଟିକେ କରିଦେସି ଆରୁ ଏଛେନ୍ ଗଛକେ ଫାଇନାଲି କାଟୁଛେଁ, ଦେଖି ପାରୁଥିବ। ତ ଫାଇନାଲି ଏଛେନ୍ ଯୋଗ ଖୁଟାକେ କାଟି କୁଟା କରି ଘରକେ ନଉଛୁଁ, ଯେନ୍ଟା କି ମହୁଲ ଗଛ। ତ ଆସିକରି ଦେଖିନି ଯେ ଏଛେନ୍ ସଙ୍ଗୀତ ହଲ୍ଦି କୁଟୁଛେ। ଫାଇନାଲି ଏଛେନ୍ ଯେନ୍ଟା କି ଆମର ଅଛେ ମେନ୍ କାମ। ତ ଏଇଟା ମୋର୍ ମଶା ଏଛେନ୍ ପୂଜା ପାଠ ଟିକେ କରିଦଉଛେ ତାରୁ, ଯେନ୍ଟା କି ଏଛେନ୍ ଆମେ ପାଞ୍ଚ ଲୋକ୍ ଧରି କରି ଯୋଗ ଖୁଟା ଗାଡି ଦଉଛୁଁ। କାଁ ଯେ ବୋଲେ ମୋର୍ ଭାଇର ଆର୍ କେତେ ଦିନ ଗଲେ ମ୍ୟାରେଜ୍ ଅଛେ, ହେଥିର୍ ଲାଗି ଯୋଗ ଖୁଟା ଏଇଟା ଗାଡୁଛୁଁ। ତାପରେ ଘରକେ ପଲେଇ ଆନୁ ଆରୁ ସବୁ ଲୋକ୍ ଏଇଟା ହଲ୍ଦି ଟିକେ ଟିକେ ଲଗେଇଛୁଁ, ଘରେ ଯେନ୍ଟା ପୂଜା ପାଠ ହେଇଥିଲା। ତାପରେ ସଙ୍ଗୀତ ବି ଟିକେ ଲଗେଇ ଦଉଛେ। ତାପରେ ପୂଜା ପାଠ ସରଲା କେ ଆମର ପେଟ ପୂଜା ଚାଲିଛେ, ଦେଖି ପାରୁଥିବ। ଆରୁ ଇଆଡେ ସଙ୍ଗୀତ ବି ଖାଉଛେ, ଦେଖି ପାରୁଥିବ। ଭିଡିଓ ଯଦି ଭଲ ଲାଗଲା ବୋଲେ ଫଲୋ ଟେ କରିଦବ। ଫେର୍ ଗୁଟେ ଦେଖାବା ନେକ୍ସଟ ଭିଡିଓରେ।